Guys, good morning, welcome to my new vlog. I hope ସବୁ ଭଲ୍ ଭଲରେ ଥିବେ। ତ ଗାଇଜ୍, ଦେଖୁଥିବେ, ମୁଇଁ ଆଜି ଛାତ୍ରୁ ଏକା ଭ୍ଲଗ୍ ଷ୍ଟାର୍ଟ କରୁଛେ। ପାଗ୍ ତ ଭଲ୍ ହେଇଛେ, ସେଥିର୍ଲାଗି ଛାତ୍ରୁ ଷ୍ଟାର୍ଟ କରମି ଭାବି। କାଣା କି ଫ୍ରେଶ୍ ଫ୍ରେଶ୍ ସକାଳ ସକାଳ ତ ଭଲ୍ ପାଗ୍, ବାଦଲ ପାଗ୍ ବି କରିଛେ ଆଜି। ତ ଗାଇଜ୍, ମୁଇଁ ତ 8:30ରେ ଉଠଲି, ବ୍ରଶ୍ ବ୍ରଶ୍ କଲି, ଫ୍ରେଶ୍ ହେଇକିନା ଭ୍ଲଗ୍ଟା ଷ୍ଟାର୍ଟ କରୁଛେ ଏବେ। ଟିଫିନ୍ ତ ନାଇଁ କରବାର୍ ତା ଗାଇଜ୍, ଟିଫିନ୍ କରମି ଏବେ। ତ ଗାଇଜ୍, ଦେଖୁଥିବେ, ଟିଫିନ୍ରେ ତ ଚୁଡ଼ା ଖୁମା କରୁଛେ ଆଉ ଚା। ମାମା ପିଉଛନ୍ତି, ଚୁଡ଼ା ଖାଉଛନ୍ତି। ଏଟା ଟିଫିନ୍ ତ ସରଲା। ଟିଫିନ୍ ସରିକିନା ମୁଇଁ ନହରକେ ଆଇଲି। ଭଞ୍ଜା ଭିଡ଼ିଓ ବି ତ ଦେଖିଥିବେ, ସେ ନିଜେ ବନେଇଲେ ପୁରା ମୋବାଇଲ୍ ବେଟଲେ। ଆଉ ଗାଇଜ୍, ଏବେ ତ ବାହାର ଟିକେ ଯିମା ବୁଲି, ସାଙ୍ଗସାଥି ମାନେ ହେମା। ତ ଚାଲ, ବାହାରକେ ଯିମା। ବୁଲି ତ ନାଇଁ ଆସିଲି ତ, ସିଧା ଗାଧି ଆସିଛୁ ନା, ଗାଧି ଯିମୁ କହିଲେ ସବେ। ତ ଦୁଇ ଲୋକ ଏବେ ଯାଉଛୁ ପଛାଡ଼ି, ଆଗାଡ଼ି ତ ସବୁ ବନ୍ଦ ହେଇ ଘାସ ଫାସ ଲାଗିଛନ୍। ତ ଟିକେ ବସମା, ମସ୍ତ ଟିକେ ବସମୁ, ଆଉ ତାପରେ ଗାଧି କରି ଘରକେ ଯିମା ଆଉ। ଗାଇଜ୍, ଗାଧି ତ ସାରଲୁ ଏବେ, ଗାଧିକିନା ଘରକେ ଯିମା। ଖାନା କରବାର ଟାଇମ୍ ବି ହେଇଗଲା, ତ ଖାନା କର୍ମା, ଘରକେ ଯିମା, ଘରକେ ଯାଇକିନା ଖାନା କର୍ମା ଆଉ। ଚଲ। ଗାଇଜ୍, ଗାଧିକିନା ତ ଘରକେ ପହଞ୍ଚି ଗଲି। ଏବେ ତ 1 ବାଜିଲାନ, ଖାନା କରବାର ଟାଇମ୍ ବି ହେଇଗଲା, ଭୋକ୍ ବି ଲାଗୁଛି। ତ ଚାଲ, ଖାନା କର୍ମା। ଖାନା ତ ହେଇଗଲା, ଦେଖୁଥିବେ, ଚଲ ଖାଇବା। ଗାଇଜ୍, ଖାନା ତ ସରଲା। ଖାନା ସରିକି ମୁଇଁ ଏଲି ଗୋଟେ ଜିନିଷ ଦେଖିଲି, ଗୋଟେ ଜିନିଷ ଦେଖେମା ଚାଲ। ତ ଦେଖୁଥିବେ, ଇଟା ଆଜି ତ ପୁରା ଉଆସ, ସେଥିର୍ଲାଗି ସାନ୍ ସାନ୍ଟା ମାନେ ସବେ ପୁରା ଉଆସ ଖେଲୁଛନ୍। ଘୋଡ଼ା ବୁଲି ବୋଲୁଛନ୍ ଏଇଟା। କେନ୍ତା ଲାଗୁଛେ? ତ ଗାଇଜ୍, ଆମେ ବି ଏନ୍ତି ସାନ୍ ସାନ୍ଟା ବେଲେ ଏନ୍ତି କିଛି ବୁଲୁଥିଲୁ ପୁରା ଉଆସ ବେଲେ ଏନ୍ତି ଟାଇମ୍ରେ। ତ ଘରକେ ଯିମା ଟିକେ, ତ ବେଶୀ କିଛି ନି କହେନା ଆରେ, ରେଷ୍ଟ କରମି ଟିକେ, ଏବେ ଶୋଇମି, ନିଟ୍ ଲାଗୁଛେ ଟିକେ। ତ ଗାଇଜ୍, ତାହେଲେ ମୁଇଁ ଟିକେ ଶୋଇସି। ଶୋଇକ ତ ଉଠଲି, ପହଲେ ତ ମୁହଁ ମୁହା ଟିକେ ଧୋଇମା, ଆଉ ତାପରେ ବାହାର ଟିକେ ଯିମା ଆଉ। ତ ଠିକ୍ ଅଛେ, ମୁଁ ଟିକେ ମୁହଁ ଧୋଇ ଯାଇସି। ଗାଇଜ୍, ଫ୍ରେଶ୍ ତ ହେଇସାରଲି ମୁଇଁ। ତ ଆଜି ତ ପୁରା ଉଆସ, ସେଥିର୍ ଲାଗି ଆମର ଛୋଟ ଛୋଟ ଭାଇ ବହେନ୍ ମାନେ ଖେଲବା ଲାଗି ଦେଖମା, କଣି, ମିଟିର କଣିକେ ସଜେଇଛନ୍, ଦେଖମା ଚାଲ। ଦେଖୁଥିବେ, ମାଟିର କଣି କେନ୍ତା ସଜେଇଛନ୍ ଭଲ ଭାବରେ, ବହୁତ ପ୍ରକାର ରଙ୍ଗ ବିରଙ୍ଗୀ କରି ସଜେଇଛନ୍, ତ ଭଲ ଲାଗୁଛେ। ଇ ଖେଲ୍ ଏନ୍ତି କି ଯେ ଇନ ଏବେ ଆମର ମିକ୍ସଚର୍, ବିସ୍କୁଟ୍ ଆଉ ବହୁତ ପ୍ରକାର ଖାନା ମାନକେ ଭରମେ ଆଉ ଖେଲମେ ବଲ ତ ଖେଲମେ। ତ ଦେଖମା, ଏବେ ତ ଖେଲମେ। ଝିଅ ପିଲାମାନେ ଆମର ମିଟିର କଣିକେ କଣି ଗୁଚା ଖେଲସନ୍ ଏନ୍ତି, ଆଉ ପୁଅ ପିଲାମାନେ ତ ଆମର ଘୋଡ଼ା ଗାଡ଼ି ଯେନ୍ତା ଦେଖୁଛନ୍ କେଁ, ସେଟା ଘିଚି ଘିଚି ଖେଲସନ୍ ଆଉ। ତ ଚାଲ ଦେଖମା ଆଗକେ। ଛୋଟ ଛୋଟ ଭାଇ ବହେନ୍ ମାନେ ଆମର କଣି ପୁଚାରେ ଖାନା ପିନା ବସି ସାରିଲେନ, ଚାଲ ଦେଖମା। ତ ଦେଖୁଥିବେ, ଖାନା ପିନା ଭରିଛନ୍, ନିମକି, ବିସ୍କୁଟ, ଖୋଡ଼ୁ, ଆଉ ବହୁତ ପ୍ରକାର ଜିନିଷ, ଚୁଡ଼ା ସବୁ ଭରିଛନ୍। ତ ଦେଖୁଥିବେ। ତ ଗାଇଜ୍, ଏବେ ତ ଖେଲମେ। ତ ଖେଲବାଟା ଦେଖେ ତ ନାଇଁ ହେଇପାରେ, କାଣା କାଜି ମୁଇଁ ବାହାରେ ଟିକେ ବୁଲି ଯିବି ବୋଲଛେ। ତ ଚାଲ, ବାହାରେ ଟିକେ ଯିମା। ଫିଲ୍ଡ ତ ବୁଲବା କାଜେ ମୁଇଁ ଆସିଥିଲି। ତ ଇଆଡ଼େ ତ ସବୁ ଫୁଟବଲ ଖେଲଛନ୍ ସାନ୍ ସାନ୍ ଭାଇମାନେ, ଦେଖୁଥିବେ। ଇଆଡ଼େ ଭଲିବଲ ଖେଲଛନ୍ ପୁରା। ତ ଚାଲ, ମୁଇଁ ବି ଟିକେ ଭଲିବଲ ଖେଲସି, ବହୁତ ଦିନ ପରେ ଖେଲମି ଆଜି। ତ ଚାଲ। ଭଲିବଲ ଖେଲିକିନା ତ ବସିଛେ, ଖେଲି ସାରିକିନା। ତ ଇଆଡ଼େ ମାମୁଁ ମାନେ ବି ବସିଛନ୍ ଇଆଡ଼େ ସବେ। ତ ଗାଇସ୍, ଏବେ ଟିକେ ବସମା, ତାପରେ କିଛି ଟାଇମ୍ ଗଲା ପରେ ଘରକେ ଯିମା ଆଉ। ଘରକେ ତ ପହଞ୍ଚି ଗଲି, ଏବେ ତ ମୋବାଇଲ ଟିକେ ଚାର୍ଜ କରିଦେମି, ଆଉ ତାପରେ ଖାନା ହେଲା ପରେ ଖାନା କର୍ମା। ତ ଚାଲ, ଖାନାରେ କାଣା କାଣା ହେଇଛେ ଦେଖମା। ଖାନା ତ ହେଇଗଲା, ତ ଚାଲ ପହିଲା ଖାନା କରିଦେମା ଆଉ। ତ ଗାଇଜ୍, ଖାନା ତ ସରଲା, ସରିକିନା ନହରକେ ଆଇଲି। ତ ଏବେ ଟାଇମ୍ ତ 9ଟା ଖଣ୍ଡେ ହେଇଗଲା, ତ ଯିମା ଆମର ଗଣେଶ ପୂଜା ମଣ୍ଡପ ଆଡ଼େ। ତ ଚାଲ ଯିମା, ସିଆଡ଼େ ଦେଖମା। ତ ଗାଇଜ୍, ଗଣେଶ ପୂଜା ମଣ୍ଡପ ପାଖେ ତ ଅଛି ଗଲା ଏବେ। ଏ ତ ଗଣେଶ ତ ବନାବନି କିଛି ନାଇଁ ଚାଲବା, ଭିତରେ ସବୁ ମସ୍ତ ଗୀତ ଚଲେଇଛନ୍, ଶୁନି ପାରୁଥିବେ। ଆଉ ତାସ୍ ଫାସ୍ ଖେଲୁଛନ୍ ଆଉ। ତ ଆଜି ବ୍ଲଗ୍‌କେ ମୁଇଁ ଇନ ଏକା ଏଣ୍ଡ କରୁଛେଁ। ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଜୟ ଶ୍ରୀ ରାମ, ଗୁଡ୍ ନାଇଟ୍।